ଯେନ୍ତା ଥଣ୍ଡା ହଉଛେ ଯେ ବୁଆ, କି ଥୁତନା ଥୁତନି ବେବଲା ଲା ଏନ୍ତା ହେଇଯାଉଛେ। ହେଥିର୍ ଲାଗି ମୁଇଁ ଦେଖୁଛ, ମିକ୍ସଚର୍ ବାଦାମ ପଡ଼ି। ହାୟ ଲାଗଲା ଗରମଟା। Hello guys, welcome to my mini vlog. ମୁଇଁ ବସିକରି ଖାଇନି ଖାଇନି ଆର୍ ଲାଷ୍ଟକେ ଠିଆ ହେନି ଆର୍ ଏଟା କହୁଛେଁ, ଟିକେ ଗରମ ଲାଗଲା କି ନାଇଁ, ଗରମଟା ଖାଇଦେଲାକେ ହେଥିର୍ ଲାଗି ଠିଆ ହେନି ଆର୍ ବୁଲି ବୁଲି କରି ଖାଉଛେଁ। ଆର୍ ବୁଲି ବୁଲି କରି ଖାଇବାର ମଜା ହିଁ କିଛି ଅଲଗା। ଦୁଇପହରେ ଟିକେ ମୁଇଁ ଶୁଇ ପଡ଼ିଥିନି ଆର୍ ଫେର୍ ଉଠନି, ଏବେ ଫେର୍ ଥରେ କାମ୍ ନେ ଲାଗି ପଡ଼। ମାଛ୍ ଆନିଥିଲା ଆଜି ବୁଲେଇ ବଲେ ଏଇଟା ଘିନି ପକେଇଛେଁ, ତ ହେଥିର୍ ଲାଗି ଛାନମି। ଏଇଟା କାଏଁ ମାଛ୍, ରୁଇ ମାଛ୍ କି ଭାକୁର ମାଛ୍ ଯେ, ରୁଇ ଆର୍ ଭାକୁର କେ ଦୁଇଟାକେ ସୁର୍ ପାଇସି ଆର୍ କିଛି ନାଇଁ ସୁର୍ ପାଏମି। ମାଛ୍ ତ ବହୁତ ପ୍ରକାର ଅଛେ, ହେଲେ ମୁଇଁ ନାଇଁ ଜାନେ ସେମାନକର୍ ନାଁ। ଆଜକାଲ୍ ତ ଥଣ୍ଡା ବି ହଉଛେ, ହେଥିର୍ ଲାଗି ଜୁଆ ଟିକେ ଜଲାନି ଆର୍ ଇଟା ମୁଇଁ ମୋର୍ କାମ୍ ବି କରୁଛେଁ ଆରୁ ଜୁଏ ବି ତାପୁଛେଁ, ଦୁଇଟା କାମ୍ ହେଇଯାଉଛେ, ଏକ ଗୁଲି ନେ ଦୋ ଶିକାର। ଇ ମାଛ୍ ଛାନି ସାରନି ବଲେ ଇନେ ଭାତ୍ ବି ରାନ୍ଧମି ଆରୁ ଇଟା ମାନେ ରାନ୍ଧା ରୁନ୍ଧି କରି ସାରଲା ପରେ ଦୁଇଟା ଗେଷ୍ଟ ଦେଖୁଛ କେନେ, ଡାକିଛୁଁ ଯେ ଇଟା ପିଟା ପୁଟି କରୁଛନ୍ ଆମର୍ ବିରି, ଇମାନକେ ଦେବାର୍ ଅଛେ ଜଲଦି ଖାନା, ହେଥିର୍ ଲାଗି ଜଲଦି ରାନ୍ଧୁଛେଁ।